Hello friend, welcome. ଫ୍ରେଣ୍ଡମାନେ, ଦେଖୁନ୍, ଇଟା ମୋର୍ ପାଖେ ଗୁଟେ ଫାଟି ଯାଇଛେ ବାଲ୍ଟିଟେ, ଯେନ୍ଟା କି ଫାଟି କରି କଣା ହେଇଯାଇଛେ ତଲ୍ ସାଇଡ଼୍ରେ। ତ ଆମେ ଏନ୍ତା କଣା ହେଇଯାଇଥିଲେ କି ବାଲ୍ଟି ଫାଟି ଯାଇଥିଲେ ସେଟାକେ ଆମେ ଫୋଫାଡ଼ି ଦେସୁଁ। ତ ସେଟାକେ ନି ଫୋଫାଡ଼ି କରି ଆମେ କାଏଁ କାମରେ ଲଗାମାଟା ସେଟା ଜାନ୍ମା। ତ ଦେଖୁନ୍, ତଲ୍ ସାଇଡ଼୍ ଆଡ଼େ ବାଲ୍ଟିର ତ କଣା ହେଇଯାଇଛେ। ତ ଆମେ ଏଟାକେ କାଣା କର୍ମା? ଆମେ ଘମଲାରେ ଆମର୍ ବାଡ଼ିରେ ଫୁଲ ଗଛମାନେ ଜଗାସୁଁ, ତ ସେହି ଫୁଲ ଗଛକେ ଆମେ ଏନ୍ତା ବାଲ୍ଟିରେ ମାଟି ଭରିଦେମା ଆଉ ତାର୍ ପରେ ଫୁଲ ଗଛକେ ଜଗେଇଦେମା। ଏନ୍ତା ହିସାବେ ଆମେ ଫଟା ବାଲ୍ଟିକେ ୟୁଜ୍ କରିପାର୍ମା। ଇଟା ତ ତଲ୍ ସାଇଡ଼୍ରେ କଣା ହେଇଯାଇଛେ, ତ ଆମକୁ କଣା କରବାର୍ ଲାଗି ନି ପଡ଼େ। ତ ହେନ୍ତା ହିସାବେ ବି ଏନ୍ତା ଫଟା ବାଲ୍ଟି, କଣା ବାଲ୍ଟି ଆମେ ୟୁଜ୍ କରିପାର୍ମା। ଆଉ ଗୁଟେ କାଣା ୟୁଜ୍ କରିପାର୍ମା? ଆମେ ଏନ୍ତା ଫଟା ବାଲ୍ଟିକେ ଆମେ ବାଥରୁମ୍ରେ ଯେତେବେଲେ ଆମେ ସାମ୍ପୁ ପକେଟ୍ ହେଲା, ସରଫ୍ର ପକେଟ୍ କି ଆମର୍ ସାବୁନ୍ର ଖୋଲ, ସବୁକେ ଆମେ ଇଥିକା ରଖିଦେମା ଆଉ ତାର୍ ପରେ ଆମେ ସେଟାକେ ଫୋଫାଡ଼ି ଦେମା। ତ ଏନ୍ତା ହିସାବେ ବି ବାଲ୍ଟିକେ ୟୁଜ୍ କରିପାର୍ମା। ନେକ୍ସଟ ଆଇଡ଼ିଆକେ ଯିମା। ତ ଦେଖୁନ୍, ନେକ୍ସଟ ଆଇଡ଼ିଆରେ କାଣା ଅଛେ। ଆମେ ବାଲ୍ଟିର ଯେନ୍ ହ୍ୟାଣ୍ଡଲ୍ ଅଛେ, ସେଟାକେ ଆମେ ଚକୁ ସାହାଯ୍ୟରେ ହଉ କି ଯେନ୍ଥି ବି ଆମେ କାଟି ପାର୍ମା, ସେଥିକା ଏନ୍ତା କଟ୍ କରିଦେମା। ତ ଇ ହ୍ୟାଣ୍ଡଲ୍କେ ଆମକୁ ଏଛେନ୍କା ଦରକାର୍ ନି ପଡ଼େ। ତ ଦେଖୁନ୍, ଇ ହ୍ୟାଣ୍ଡଲ୍କେ ଏନ୍ତା କାଟି କରି ଇଟା ଅଲଗ୍ କରିଦେମା ଆଉ ଆମେ ବାଲ୍ଟିକେ ୟୁଜ୍ କର୍ମା। ତ ଦେଖୁନ୍, ଦୁହି ସାଇଡ଼୍ରେ ଏନ୍ତା କଟ୍ କରିଦେଲି। ଆଉ ତାର୍ ପରେ ଆମେ କପଡ଼ା ଗୁଟେ ନେଇଯିମା, ଯେନ୍ସି ବି କପଡ଼ାଟେ। ତ ମୁଇଁ ଇଟା ଗୁଟେ କୁର୍ତ୍ତୀର କପଡ଼ା ନେଇଯାଇଛେଁ। ଆଉ ତାର୍ ପରେ ଦେଖୁନ୍, ଏନ୍ତା ଦୁହି ସାଇଡ଼୍ରେ ସିଲେଇ କରିଦେମା। ଦୁହି ସାଇଡ଼୍ରେ ଏନ୍ତା ସିଲେଇ କରିଦେମା। ଆଉ ତାର୍ ପରେ କାଣା କର୍ମା? ଦେଖୁନ୍, ଆମେ ଯେନ୍ ବାଲ୍ଟି ଫଟାଟା ନେଇଛୁଁ, ସେଇଥିରେ ଦେଖୁନ୍, ଏନ୍ତା ଆମେ ଇଟାକେ ସାଇଜ୍ ହିସାବେ ଇଟା ନାପିଦେମା। ତ ଏନ୍ତା କରି ଆମେ ଇଟାକେ ସାଇଜ୍ କରିଦେମା। ଆଉ ତାର୍ ପରେ ଆମେ ଯେନ୍ ଜାଗାରେ ସିଲେଇ କରିଛୁଁ, ସେନୁ ଛାଡ଼ି କରି ସୁଜି ସୂତା ନେଇଯିମା ଆଉ ଆମେ ହାଥେ ଏକା ସିଲେଇ କରିଦେମା। ତ ଦେଖୁନ୍, ଏନ୍ତା ଟିକେ ବଡ଼୍ ବଡ଼୍ ଟାକା ଦେଇକରି ଆମେ ଏଟାକେ ସିଲେଇ କର୍ମା। ତ ଏନ୍ତା କରି ଆମେ ଯେତ୍କି ଆମର୍ ବାଲ୍ଟିର ସାଇଜ୍ ହେବା, ହେନ୍ତା ହିସାବେ ଏଟାକେ ଦେଖୁନ୍, ସିଲେଇ କରିଦେମା ହାଥେ। ଆଉ ତାର୍ ପରେ ଇଟା ଆମେ ହାଥେ ସିଲେଇ କରି ସାରଲା ପରେ ଆମେ ସିଲେଇ ମସିନ୍ରେ ସିଲେଇ କରିଦେମା। ତ ଏନ୍ତା ଆମେ ହାଥେ ସିଲେଇ ଦେମା ହେଲେ ସାଇଜ୍ଟା ଆମେ ଜାନି ପାର୍ମା। ତ ଦେଖୁନ୍, ଆଉ ଗୁଟେ ତଲ୍ ସାଇଡ଼୍ ଆଡ଼େ ଯେନ୍ ସିଲେଇ ଅଛେ, ସେ ଜାଗା ତକ୍ ଆମେ ଏଟାକେ ଏନ୍ତା ହାତ୍ ସିଲେଇ କରିଦେମା। ଦେଖୁନ୍, ଏଟା ଏନ୍ତା କରି ଏଟା ସିଲେଇ କରିଦେମା। ତ ଏଛେନ୍ ଦେଖୁନ୍, ଏଟା ସିଲେଇ ମସିନ୍ରେ ସିଲେଇ କରିଦେଲି ଆଉ ତାର୍ ପରେ ଏନ୍ତା ଲଗେଇ କରି ଦେଖଲି। ଆଉ ତାର୍ ପରେ ଆମେ କାଣା କର୍ମା? ଉଲ୍ଟିଆ ଆମେ ସିଲେଇ ଥିଲା, ତ ଏଟାକେ ସିଧା କରିଦେମା। ଏନ୍ତା ସିଧା କରିଦେମା ଆଉ ଏଟା ଡୋରି ଲଗାମା। ତ ଦେଖୁନ୍, ଇଟା ବି ଆମର୍ କୁର୍ତ୍ତି କପଡ଼ାର ସେ ଡୋରିଟା ବନେଇଛେଁ। ତ ସେହି କପଡ଼ାର ଡୋରି ବନେଇକରି ଏନ୍ତା ୟୁଜ୍ କରିପାରବେ। ତ ଦେଖୁନ୍, ଆମେ ହୋଲ୍ ଯେନ୍ଟା ଛାଡ଼ିଥିଲା ସିଲେଇ କରି କରି, ସେହି ହୋଲ୍ରେ ଏଟାକେ ଆମେ ଏନ୍ତା ଲଗେଇଦେମା। ସେଫ୍ଟି ପିନ୍ ଗୁଟେ ଲଗେଇଦେବେ ଡୋରିରେ ଆଉ ତାର୍ ପରେ ଏଥିକା ଲଗାବେ। ତ ଦେଖୁନ୍, ଇଟା ଏନ୍ତା କରି ଇଟା ଲଗେଇ ସାରିଦେଲି। ତାର୍ ପରେ ଆମେ ଆଉ ଗୁଟେ ସାଇଡ଼୍ରେ ବି ହେନ୍ତା ଡୋରି ନେଇଯିମା ଆଉ ସେଫ୍ଟି ପିନ୍ ଲଗେଇକରି ଇଟାକେ ବି ଆମେ ଏନ୍ତା ଲଗେଇଦେମା। ତ ଆମେ ଦୁହି ସାଇଡ଼୍ରେ ଏନ୍ତା ଡୋରି ଲଗାମା। ତ ଦେଖୁନ୍, ଇଟା ଆଉ ଗୁଟେ ସାଇଡ଼୍ରେ ବି ଡୋରି ଲଗେଇଦେଲି। ତାର୍ ପରେ ଆମେ ଦେଖୁନ୍ କାଣା କର୍ମା, କପଡ଼ାକେ ଏନ୍ତା ରଖିଦେମା ଆଉ ତାର୍ ପରେ ବାଲ୍ଟିକେ ଏନ୍ତା ରଖିକରି ଆମେ ଏଟାକେ କଭର୍ କରିଦେମା। ତ ବାଲ୍ଟିକେ ଆମେ କପଡ଼ାରେ କଭର୍ କର୍ମା। ତ ଦେଖୁନ୍, ଏଟା ଭଲ୍ କରି ସାଇଜ୍ କରିଦେବେ। ଏନ୍ତା ଭଲ୍ କରି ସାଇଜ୍ କରିଦେବେ ଆଉ ତାର୍ ପରେ ତଲ୍ ସାଇଡ଼୍ ଆଡ଼େ ଆମେ ଏଟାକେ ଡୋରିକେ ଏନ୍ତା ଘିଚିଦେମା। ଆଉ ତାର୍ ପରେ ଭଲ୍ କରି ଇଟାକେ not ବନେଇଦେମା। ଆଉ ଦେଖୁନ୍, ଏଟା ଏନ୍ତା not କରିଦେବେ ଭଲ୍ କରି ଘିଚି କରି। ଆଉ ଭିତରେ ଏକା ଏନ୍ତା ଢୁକେଇ ଦେବେ। ତାର୍ ପରେ ଏଟାକେ ଏନ୍ତା ଭଲ୍‌ସେ ଆମେ ଏଟା ସାଇଜ୍ କରିଦେମା। ଆଉ ଉପର୍ ସାଇଡ୍ ଆଡ଼େ ଦେଖୁନ୍, ଏନ୍ତା କରି ଏଟା ସାଇଜ୍ କର୍ମା। ତ ତାର୍ ପରେ ଆମେ ଯେତ୍‌କି ବି ଆମର୍ ପାଖେ କପଡ଼ା ଥିବା, ପୁରୁନାଟା, ଫାଟ୍‌ଲାଟା ହଉ କି ପୁରୁନା ହେଇଯାଇଥିବା, କେନ୍ଥିର୍ କଲର୍ ଛାଡ଼ି ଯାଇଥିବା, ହେନ୍ତା କପଡ଼ା ଆପଣମାନେ ନେଇଯିବେ, ଯେନ୍‌ଟା କି ଘରେ ଏକା ଆମେ ବେକାର୍ ରଖିଥିସୁଁ, ପଡ଼ି ରହିଥିସି ଆଉ ବେକାର୍ ବି ଦିଶୁଥିସି, ତ ସେଟାକେ ଆମେ ଏନ୍ତା ବାଲ୍ଟିରେ ସବୁ ଭରିଦେମା। ତ ଦେଖୁନ୍, ଏନ୍ତା ହିସାବେ ଇଟା ଗୁଟେ ଆମର୍ କପଡ଼ାର ଅର୍ଗାନାଇଜ୍ ବି ବନିଯିବା, ଆଉ ଯେନ୍‌ଟା ବେକାର୍ ବାହାରେ ପଡ଼ି ରହିଥିଲା କପଡ଼ାଟା ବି କାମରେ ଆସିଯିବା, ଆଉ ଆମର୍ ଫଟା କଣା ହେଇଯାଇଥିବା ବାଲ୍ଟି ବି କାମ୍ ଦେବା। ଭଲ୍‌ସେ ଆମେ କପଡ଼ାମାନକୁ ସବୁ ଟାଇଟ୍ କରି ଏନ୍ତା ଭରିଦେମା। ଆଉ ତାର୍ ପରେ ଦେଖୁନ୍, କୁସନ୍ ଗୁଟେ ବନେଇଥିଲି ସେହି ଆମର୍ କୁର୍ତ୍ତୀର କପଡ଼ାରେ। ତ କୁସନ୍‌କେ ଦେଖୁନ୍, ଆମେ ଉପରେକା ଦେଇଦେମା। କପଡ଼ାମାନକୁ ସବୁ ଦେଇ ସାରଲା ପରେ କୁସନ୍ ଆମେ ଏଥିକା ଦେଇଦେମା। ଆଉ ତାର୍ ପରେ ଉପର୍ ଆଡ଼େ ଯେନ୍ ଡୋରି ଲଗେଇଛୁଁ, ସେ ଡୋରିକେ ଆମେ ଭଲ୍ କରି ଏନ୍ତା ଘିଚି କରି ବାନ୍ଧିଦେମା। ଦେଖୁନ୍, ଏନ୍ତା କରି ଘିଚି କରି ବାନ୍ଧିଦେବେ। ଆଉ ଯେତେବେଲେ ଆପଣମାନେ ସଫା କରବେ, ଡୋରିକେ ଖୋଲି କରି ଯେନ୍ ଆମେ କଭର୍ ବନେଇଛୁଁ, ସେଟାକେ ୱାଶ୍ ବି କରିପାରବେ। ତ ବହୁତ ବଢ଼ିଆ ହିସାବେ ଏଟା ୟୁଜ୍ ହେଇପାରବା। ଆଉ ଦେଖୁନ୍, ଏଟା ଭଲ୍‌ସେ ଏନ୍ତା ବାନ୍ଧିଦେବେ। ବାନ୍ଧି ସାରଲା ପରେ ଏଟା ଆମେ କାଣା ୟୁଜ୍ କର୍ମା ଫ୍ରେଣ୍ଡମାନେ? ତ ଏଟା ଆମେ ଗୁଟେ ଯେନ୍‌ସି ବି ଆମେ ବାହାରେକା ଗୁଟେ ଜାଗାରେ ରଖିଦେଇଥିମା, ଆଉ ଆମକୁ ଯେତେବେଲେ ଦରକାର ପଡ଼ବା, ସେଥି ଆମେ ବସେଇ ବି ପାର୍ମା। ତ ବାହାର୍ ସାଇଡ୍ ଆଡ଼େ ଆମେ ଦେଖୁନ୍, କେନ୍ କୁହ୍ନାରେ ହଉ କି ବାହାର୍ ସାଇଡ୍ ଆଡ଼େ ଆମେ ବସବାର୍ ଲାଗି ହେଲେ କେନ୍‌ସି ଚେୟାର୍ ବି ଆନି ନି ପଡ଼େ, ଆଉ ଇଟା ୟୁଜ୍ ହେଇପାରବା ବସବାର୍ ଲାଗି। ତ ଯେନ୍‌ଟା ଆମେ ବେକାର୍ ଭାବୁଥିଲାଟା, ସେଟା ଦେଖୁନ୍ ଫ୍ରେଣ୍ଡମାନେ, ଫ୍ରି ଅଫ୍ କଷ୍ଟରେ କେତେ ବଢ଼ିଆ ବସବାର୍ ଲାଗି ବନିଗଲା। ତ ଇଟାକେ ଆମେ ଫ୍ଲୋର୍ ସୋଫା ହିସାବେ ୟୁଜ୍ କର୍ମା, ମିନି ଫ୍ଲୋର୍ ସୋଫା ହିସାବେ ଇଟା ବନଲା। ଛୋଟ୍ ଛୁଆମାନେ ବି ବସି ପାରବେ ଆଉ ବଡ଼ମାନେ ବି ବସି ପାରବେ। ତ ଦେଖୁନ୍, ଆମେ ଉପରେ କା ଏନ୍ତା କୁସନ୍ ଗୁଟେ ବି ଦେଇଦେମା ଆଉ ବସି ପାରମା। ଆମେ ତ ଆଗରୁ ବି କୁସନ୍ ଗୁଟେ ଦେଇଛୁଁ, ତ ଉପରେ ନି ଦେଲେ ବି ଚଲବା। I Hope ଇ ଆଇଡ଼ିଆ ଆପଣମାନକୁ ଭଲ୍ ଲାଗିଥିବା, କାମରେ ଆସିଥିବା।